ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆସୁନ୍ ଦେଖମା ଗୁଟେ ପିଓର ପାଟ ହାଫ ଟିସୁରେ, ଯେନ୍ଟା କି ରାନୀ ସେଲ୍‌ରେ ଅଛେ, ଗୁଟେ ଏକ୍ସକ୍ଲୁସିଭ ଶାଢ଼ୀଟେ, ପିନ୍ଧଲେ ବହୁତ ୟୁନିକ୍ ଲାଗବା। ତାର ବର୍ଡର ଦେଖୁନ୍, ରୁଦ୍ରାକ୍ଷ ବର୍ଡର, ତିନିଟା ଲାଇନ ବର୍ଡରରେ ବର୍ଡର ହେଇଛେ। ବର୍ଡରଟା ଦେଖୁନ୍, ବର୍ଡର ଉପରେ କାମ କେନ୍ତା ହେଇଛେ ଯେ ପୁରା ଫିନିସିଂ କାମ ହେଇଛେ। ଏଟା ଦେଖୁନ୍ ତାର ବଡି, ରାନୀ ପିଙ୍କ କଲର, ପିଓର ପାଟ। ଏଟା ଗୁଟେ ଦେଖୁନ୍, ତାର ଆଞ୍ଚଲ ଦେଖୁନ୍, ପୁରା ବେଷ୍ଟ ଆଞ୍ଚଲ ରହେବା। ତାର ବ୍ଲାଉଜଟା ଦେଖୁନ୍, ପ୍ଲେନ୍ ବ୍ଲାଉଜରେ ଆସବା, ବ୍ଲାଉଜଟା ପ୍ଲେନ୍ ଆସବା। ଆର୍ ବଡି, ବ୍ଲାଉଜ ଆର୍ ବର୍ଡର ସବୁ ରାନୀ କଲରରେ ରହେବା। ବହୁତ ସୁନ୍ଦର ଲାଗୁଛେ ଶାଢ଼ୀଟା ଦେଖୁନ୍, ଦେଖବାର୍ ଲାଗି ଯେତେ ସୁନ୍ଦର ଲାଗୁଛେ, ପିନ୍ଧଲେ ବି ଆର୍ ବେଶୀ ସୁନ୍ଦର ଲାଗବା। ଜୁହାର।